ହଁ। ଇଟା ଆମର କାଣା କହେସନ୍ କି? ପାଁଚି ଭାଇ ପାଣ୍ଡବ। ଅର୍ଜୁନ, ଇଟା ଅର୍ଜୁନ ଆମର। ଅର୍ଜୁନ ଆମର ଇଟା କୁମ୍ଭକର୍ଣ୍ଣକେ ମାରିଛନ୍। ତାରେ ଅଭିମନ୍ୟୁର ଆମର ଚକ୍ରବ୍ୟୁହରେ ଫସିଥିବାଟା ଆମର ସୁଟିଂ କରାହେଇଛେ। ନୃସିଂହନାଥ ବହୁତ ଫେମସ୍ ଜାଗା ହେ। ଏଇଟା ହଉଛନ୍ ଆମର ଶକୁନି ମାମା। ଦେଖୁନ୍, ତାକର ଫଟୋ ଦେଖୁନ୍, ତାକୁ ତ ନ୍ୟାଚୁରାଲ ଆମେ ଦେଖି ନାଇଁ ପାରି। ତାକର ଫଟୋ ଦେଖିକରି ଆମେ ଶାନ୍ତି କର୍ମା। ନୃସିଂହନାଥରେ ଯେନ୍ ଯେନ୍ଟା ଆମର ଫଟୋ ଆମର ଏଡିଟିଂ କରାହେଇଛେ, ଯେନ୍ ବନା ହେଇଛେ, ଧନ୍ୟବାଦ ସେ ମିସ୍ତ୍ରୀ ମାନକୁ, କେନ୍ତା କେନ୍ତା କରି ସେମାନେ କରିଛନ୍ ଯେ। ଆଦେ ଫ୍ରେଣ୍ଡ ଦେଖୁନ୍, ଆମର ଇଟା ଭୀଷ୍ମ ବୁଢ଼ା ଇଟା ମରିଛନ୍, ତାକର ୱାଇଫ ଅଛନ୍ ଇଟା। ସେକେଣ୍ଡ ଭୀଷ୍ମ, ଇଟା ସେକେଣ୍ଡ ଭୀଷ୍ମ ନା, ତାକର ୱାଇଫ ଘରେ ଅଛନ୍। ଦେଖମା ତାକର ଭିଉ କେନ୍ତା ହଉଛେ ଯେ। ଲାଇକ୍ ଏଣ୍ଡ ସବସ୍କ୍ରାଇବ କରବେ ଆଉ କମେଣ୍ଟରେ କହେବେ କେନ୍ତା ସୁଟିଂ ହଉଛେ କାଣା ଯେ, ତାପରେ ସେ ହିସାବେ ଆମେ ବନାମୁ ଆଜ୍ଞା।